ପ୍ରଧାନମନ୍ତ୍ରୀ ଆବାସ ଯୋଜନାର ଆପଣମାନେ ଯେନ୍ ସର୍ଭେ କରିଥିଲେ ବେଲେ ତାର୍ ଲିଷ୍ଟଟା କେନ୍ତା କରି ଚେକ୍ କରି ପାରବେ। ତ ତାର୍ ଲିଷ୍ଟଟା ଆପଣମାନକେ ଆସିଯାଇଛେ, ତ ଆପଣମାନେ ସେଟାକେ କେନ୍ତା କରି ଚେକ୍ କରି ପାରବେ। ଯେନ୍ ସର୍ଭେଟା ଆପଣମାନେ ନିଜର ମୋବାଇଲ ନେ କରିଥିଲେ କି ଆପଣମାନେ ଯେନ୍ କେ ବି ଯାଇକରି କରିଥିବେ ବେଲେ ତାର୍ ଲିଷ୍ଟ ଆପଣମାନେ କେନ୍ତା କରି ଚେକ୍ କରି ପାରବେ ଯେ ଲିଷ୍ଟ ନେ ଆପଣମାନଙ୍କର ନାଁ ଅଛେ କି ନାଇଁ। ତ ପ୍ରଧାନମନ୍ତ୍ରୀ ଆବାସ ଯୋଜନାର ଆପଣମାନେ 2025 ନେ ଯେନ୍ ବି ଆପଣମାନେ ରେଜିଷ୍ଟ୍ରେସନ କରିଥିଲେ, ତ ତାର୍ ଲିଷ୍ଟ ଆପଣମାନେ ନିଜର ମୋବାଇଲ ସାହାଯ୍ୟ ନେ ଚେକ୍ କରି ପାରବେ। ତ ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖଲ ବେଲେ ଆପଣମାନେ ସବୁ ବୁଝି ଯିବେ ଆଉ ଆପଣମାନେ ନିଜେ ହିଁ ଚେକ୍ କରି ପାରବେ। ତ ଆପଣମାନେ ନିଜେ ଚେକ୍ କରବା ଲାଗି ଦେଖ, ଆପଣମାନଙ୍କର ନିଜର ମୋବାଇଲର କ୍ରୋମ ବ୍ରାଉଜରକେ ଆସବେ ଆଉ ସେନ ଟାଇପ କରବେ। ମୋବାଇଲର କ୍ରୋମ ବ୍ରାଉଜର ନେ ଆସଲା ପରେ ଦେଖ, ଆପଣମାନେ ଟାଇପ କରବେ pmaynic.in। ଆପଣମାନେ ଲେଖିକରି ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ଦେଖ, ଆପଣମାନକେ ଆସିଯିବା, ଇ ୱେବସାଇଟଟା ଆସିଯିବା। ତ ଆପଣମାନେ ନିଜର ମୋବାଇଲରେ ଆପଣମାନେ ଲେଖି ସାରିଲା ପରେ ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ଦେଖ, ଆପଣମାନକେ ଗୁଟେ ଏନ୍ତା ଇଣ୍ଟରଫେସ ଦେଖାବା। ତ ଆପଣମାନେ ଇନ ଦେଖ, ପ୍ରଧାନମନ୍ତ୍ରୀ ଆବାସ ଯୋଜନା ଗ୍ରାମୀଣ ଆବାସ ଯୋଜନାର ଆପଣମାନେ ହୋମ ପେଜକେ ଆସଲା ପରେ ଦେଖ, ଆପଣମାନକେ ଇ ଭଳିଆ ଡ୍ୟାସବୋର୍ଡଟା ଅନ୍ ହେଇଯିବା। ତ ଇନ ଆପଣମାନେ କାଣା କରବେ କି ଦେଖ, 2 ନମ୍ବର ନେ ଗୁଟେ ଅପସନ ଅଛେ ଆବାସ ସଫ୍ଟ। ଆବାସ ସଫ୍ଟ ନେ ଆପଣମାନେ କ୍ଲିକ୍ କରବେ। ସେନ କ୍ଲିକ୍ କଲା ପରେ ଦେଖ, ଆପଣମାନକେ ଇନ ଚାର୍ ପାଞ୍ଚଟା ଅପସନ ଅଛେ। ତ ଆପଣମାନେ 2 ନମ୍ବର ଅପସନ ରିପୋର୍ଟ ଅପସନକେ ଏକା ଆପଣମାନେ କ୍ଲିକ୍ କରବେ। ଦେଖ, ଯେନ୍ ରିପୋର୍ଟ ଲେଖା ହେଇଛେ ବେଲେ ସେ ରିପୋର୍ଟ ଅପସନ ନେ ଆପଣମାନେ କ୍ଲିକ୍ କରବେ। ରିପୋର୍ଟ ଅପସନ ନେ କ୍ଲିକ୍ କଲା ପରେ ଦେଖ, ଆମକେ ଆଉ ଗୁଟେ ଇଣ୍ଟରଫେସଟା ଓପନ ହେଇଯିବା। ଆଉ ଗୁଟେ ଇଣ୍ଟରଫେସଟା ଓପନ ହେଲା ପରେ ଦେଖ, ଆପଣମାନେ ଲାଷ୍ଟ ତଲକେ ପଲେଇ ଆସବେ। ଲାଷ୍ଟ ତଲକେ ପଲେଇ ଆସଲା ପରେ ଇନ ଗୁଟେ ଅପସନ ଅଛେ ବେନିଫିସିଆରୀ ଲିଷ୍ଟ ଭେରିଫିକେସନ, ତାର ଉପରେ ଆପଣମାନେ କ୍ଲିକ୍ କରବେ ପୁରା ଲାଷ୍ଟ ନେ। ସେନେ କ୍ଲିକ୍ କଲା ପରେ ଦେଖ, ଇନ ଆପଣମାନକେ ପହେଲା କାଣା କରବା କି ଆମର ନିଜର ଷ୍ଟେଟଟା ଦେବାକେ ପଡ଼ବା। ତ ଆମେ ଓଡ଼ିଶା, ତ ଆମେ ଓଡ଼ିଶାକେ ଇନ ସିଲେକ୍ଟ କରିଦେମା। ଷ୍ଟେଟ ସିଲେକ୍ଟ କରି ସାରିଲା ପରେ ଆପଣମାନଙ୍କର ଯେନ୍ ବି ଡିଷ୍ଟ୍ରିକ୍ଟ ଥିବା ବେଲେ ସେ ଡିଷ୍ଟ୍ରିକ୍ଟଟାକେ ଇନ ସିଲେକ୍ଟ କରିଦେବେ। ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ, ତ ଆମେ କଳାହାଣ୍ଡି ଡିଷ୍ଟ୍ରିକ୍ଟକେ ସିଲେକ୍ଟ କଲୁ। ଡିଷ୍ଟ୍ରିକ୍ଟ ସିଲେକ୍ଟ କଲା ପରେ ଆପଣମାନକେ ଦେଖ, ଇନ ଆପଣମାନେ ନିଜର ବ୍ଲକଟାକେ ସିଲେକ୍ଟ କରିନେବେ। ବ୍ଲକ ସିଲେକ୍ଟ କରି ସାରିଲା ପରେ ଆପଣମାନଙ୍କର ଯେନ୍ ବି ପଞ୍ଚାୟତ ଥିବା ବେଲେ ସେ ପଞ୍ଚାୟତକେ ଆପଣମାନେ ସିଲେକ୍ଟ କରବେ। ନିଜର ପଞ୍ଚାୟତ ଆପଣମାନଙ୍କର ଯେନ୍ଟା ରହୁଛେ ବେଲେ ସେ ପଞ୍ଚାୟତକେ ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଇନ ଦେଖ, ଆପଣମାନକେ ସେ ପଞ୍ଚାୟତର ଆପଣମାନକେ ଭିଲେଜ ମାନେ ସେ ପଞ୍ଚାୟତର ଆପଣମାନେ ଯେତେ ବି ବର୍ଷରଟା ଆପଣମାନେ ଦେଖବା ଲାଗି ଚାହୁଁଛନ୍ ବେଲେ ସେତେ ବର୍ଷରଟା ଆପଣମାନେ ଦେଖିପାରବେ। ତ ଆମେ 2024-25ର ଦେଖବା ଅଛେ, ତ ଆମେ 2024-25 ନେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଦେଖ, ଆଉ ଗୁଟେ ଅପସନ ଅଛେ ଇନ। ଇନ ଆପଣମାନେ କାଣା କରବେ କି ପ୍ରଧାନମନ୍ତ୍ରୀ ଗ୍ରାମୀଣ ଆବାସ ଯୋଜନା ନେ ଆପଣମାନେ ସିଲେକ୍ଟ କରବେ, ପହେଲା ଯେନ୍ ଅପସନଟା ଅଛେ। ତ ସେ ପ୍ରଧାନମନ୍ତ୍ରୀ ଗ୍ରାମୀଣ ଯୋଜନା ନେ ଆପଣମାନେ ସିଲେକ୍ଟ କରି ସାରିଲା ପରେ ଆପଣମାନଙ୍କର ପାଖେ ଦେଖ, କ୍ୟାପଚାଟା ଇନ ଯେନ୍ତା ଆପଣମାନକେ ଆସୁଛେ ବେଲେ ଆପଣମାନଙ୍କର ହି ପାସନେ ଇନ ଆପଣମାନେ କ୍ୟାପଚାଟାକେ ଫିଲ୍ କରବେ। ତ କ୍ୟାପଚା ଫିଲ୍ କରି ସାରିଲା ପରେ ଦେଖ, ସବମିଟ ଅପସନ ନେ କ୍ଲିକ୍ କରବେ। ସବମିଟ ଅପସନ ନେ କ୍ଲିକ୍ କଲା ପରେ ଦେଖ, ଆପଣମାନଙ୍କର ପଞ୍ଚାୟତ ନେ ଯେତେ ବି ଆପଣମାନଙ୍କର ଆବାସ ଯୋଜନାର ଆପଣମାନକେ ଯେନ୍ ଲିଷ୍ଟ ଆସିଯିବା ବେଲେ ଆପଣମାନଙ୍କର ନାଁଟା ସେନ ଆପଣମାନକେ ଶୋ କରବା। ତ ଇ ଯେନ୍ ଲିଷ୍ଟଟା ଅଛେ, ଇଟା ଦେଖ, ଯେନ୍ ମାନଙ୍କର ଇଟା ନୂଆ କରି ସର୍ଭେ କରିଛନ୍ 2025 ନେ ବେଲେ ଇଟା ସେମାନଙ୍କରଟା ନିସି। ଇଟା 2024 ନେ ଯେନ୍ ମାନେ ଇ ଆବାସ ଯୋଜନାରେ ଯେନ୍ ମାନଙ୍କର ୱାର୍କର ଆସିଛେ ବେଲେ ଇଟା ସେମାନଙ୍କରଟା ଏ। ବହୁତ ସାରା ୟୁଟ୍ୟୁବର ଭାଇ ମାନେ କହୁଛନ୍ ଯେ ଇଟା 2025ରଟା ଯେନ୍ ନୂଆ ନୂଆ କରି ସର୍ଭେ କରିଛନ୍ ବେଲେ ସେମାନଙ୍କରଟା ବୋଲି କହୁଛନ୍। ଯେ ହେଲେ ଇଟା 2025ରଟା ସର୍ଭେ କଲା ଲିଷ୍ଟଟା ନି ଆସବାର୍ ତା। ଇଟା 2024ର ଇଟା ଯେନ୍ ମାନକେ ଲିଷ୍ଟ ଆସିଛେ ବେଲେ ଇଟା ସେମାନଙ୍କର ଲିଷ୍ଟ ଏ। 2025ର ସର୍ଭେ ଲିଷ୍ଟଟା ନି ଆସବାର୍ ତା। ତ ଆପଣ ମାନକେ ଯେତେ ବି ୟୁଟ୍ୟୁବର ମାନେ କହୁଛନ୍ ବେଲେ ସେଟା ଫେକ୍ ନ୍ୟୁଜ୍ ଏ। ଦେଖ, 2025ର ସର୍ଭେ ଲିଷ୍ଟଟା ଜାରି ନି ହେବାର୍ ତାଲ୍, ଇଟା ଯେନ୍ ଲିଷ୍ଟଟା ଆସିଛେ ବେଲେ ଇଟା 2024ରଟା। ତ ଆପଣ ମାନେ ଏବେ ଯେନ୍ ମାନେ ନୂଆ ନୂଆ କରି ଆମେ ଆପ୍ଲାଏ କରିଛୁ ବେଲେ 2025 ନେ ବେଲେ ସେ ଲିଷ୍ଟଟା ନି ଆସବାର୍। ତ ଆପଣ ମାନେ ହଇରାଣ ନି ହେବେ, ଇଟା 2024ରଟା ଏ। ତ ଆପଣ ମାନେ ଜାଣି ପାରଲେ ଯେ 2025ର ଯେନ୍ ସର୍ଭେ ଲିଷ୍ଟଟା ନି ଆସବାର୍ ତାଲ୍। ଇଟା ୟୁଟ୍ୟୁବ ନେ ମୁଇଁ ବି ବହୁତ ସାରା ଭିଡିଓ ଦେଖଲି, ତ ଆପଣ ମାନକେ ଏନ୍ତା ଦେଖଲି, ତ ଆପଣ ମାନକେ ଏନ୍ତା ଇ ପାସନେ ସେମାନେ ବତେଇ କରି କହୁଛନ୍ ଯେ ଇଟା 2025ରଟା ବୋଲି କରି। ହେଥିର୍ ଲାଗି ମୁଇଁ ବି ଗୁଟେ ଭିଡିଓ ବନେଇ କରି ଆପଣ ମାନକେ କହୁଛେଁ ଯେ ଇଟା 2024ରଟା ଏ, ଇଟା 2025ରଟା ନିସେ। ଆପଣ ମାନେ ହଇରାଣ ହେବାର୍ ନି ନା। ଆଉ ଭିଡିଓକେ ଯଦି ସେ ଭଲ୍ ଲାଗୁଛେ ବେଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରବେ। ଆମର୍ ଚ୍ୟାନେଲ ନେ ଯେନ୍ ବି ଇନଫରମେସନ ଦିଆହେସି ବେଲେ ସଠିକ୍ ଇନଫରମେସନ, ତ ହେଥିର୍ ଲାଗି ଆପଣ ମାନେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରି ରଖିଥିଲେ ବେଲେ ଆପଣମାନକେ ବହୁତ, ଆମେ ପହେଲା କରି ଯେତେବେଲେ ଭିଡିଓଟା ଅପଲୋଡ କରମୁ ବେଲେ ଆପଣମାନକର ପାଖେ ନୋଟିଫିକେସନଟା ପହଞ୍ଚି ଯିବା, ତ ଆପଣମାନେ ବି ସଠିକ୍ ଇନଫରମେସନଟା ପାଇ ପାରବେ।